ହ୍ୟାଲୋ, ଜୟ ଜଗନ୍ନାଥ। ବଡ଼ମାନଙ୍କୁ ମୋର ନମସ୍କାର, ଛୋଟମାନଙ୍କୁ ମୋର ବହୁତ ସାରା ସ୍ନେହ। ଆଉ ଆମେ ଇହାଦେ ବାହାରଲୁ ଇଟା ପାଟନାଗଡ଼ ଟିକେ। ଦେଖୁନ୍, ଏନ୍ତା କାମ ଅଛେ। ହଁ, ଆଉ ଠିକ୍ ଅଛେ, ଆପଣମାନେ କଣ୍ଟିନ୍ୟୁ କରୁଥାଉନ୍। ଆଉ ମୁଇଁ ଦେଖଉଛେଁ ଏଥି। ଠିକ୍ ଅଛେ। ଦେଖୁନ୍, ଆମେ ଇଟା ବାହାରଲୁ ପାଟନାଗଡ଼କେ। ବର୍ଷା ବି ଟିକେ ଟିକେ ହଉଥିଲା। ଯିମୁ ନି ଯିମୁ ବୋଲି ଭାବଲୁ ଆର୍ ଫେର୍ ବାହାରଲୁ। ବେଲେ ଛୁଟି ହେଇଥିଲା ତ ହେଦିନ, ଇଦ୍ ଉଲ୍ ଫିତର୍ ଛୁଟି ହେଇଥିଲା। ହେଟା ଦେଖୁନ୍, ଯାଉଛୁଁ ଆର୍ ପାଏନ୍ ଭୁରି ଭୁରି ବି କରୁଥିଲା। ଥଣ୍ଡା ବି କେତେ ନି କେତେ ଲାଗୁଥିଲା ବର୍ଷା ମାସ୍ ବାଗିର୍। ପାଟନାଗଡ଼ ଆଉ ଟିକ୍ରାପଡ଼ା ମଣ୍ଡଲ ଦେଇକିରି କିନ୍ଦ୍ରି ଆଇଲୁ। ଆଉ ସେ ବ୍ରତର ଶାଢ଼ୀମାନେ ଥିଲା ତାହେଲେ ତ ନି ଦେଇଥାଇ ତାହେଲେ ମୁଇଁ। ଆର୍ ପାଟନାଗଡ଼େ ବି ହେନ୍ତା କାମ୍ ଥିଲା। ଦେଖୁନ୍, ଏଟା ଯାଉଛୁଁ, କେତନି କେତେ ଥଣ୍ଡା ଲାଗୁଥିଲା। ପୁରା ସେ ବର୍ଷା ମାସ୍ ବାଗିର୍ ସବୁଆଡ଼େ ପାଏନ୍ ପୁରା ଭିଜି ଯାଇଥିଲା ସବୁଆଡ଼େ। ଆଉ ଏନ୍ତା ପାଗେ ଗାଡ଼ି ଥିନ୍ ବସବାର୍ କେ ଟିକେ ଭଲ୍ ଲାଗ୍ସି, ହେଲେ କାଁ କରବେ, ଥଣ୍ଡା ତ ଆମେ ଜିରେଇ ନି ପାରବାର୍ ଏବେ। କେତନି କେତେ ଥଣ୍ଡା ହେଇଯାଉଛେ ଘାଏକେ। ଆଉ ଦେଖୁନ୍ ଇଟା। ଆଉ ଇଆଡ଼େ ମୁଇଁ ଟିକେ ସାଇଡ୍ ଆଡ଼େ ବି ଇଟା ଉଠେଇ ଦେଇଛେଁ, ଭିଡିଓ ଟିକେ କରିଦେଇଛେଁ। କେନ୍ତା ଶାଗୁଆ ଶାଗୁଆ ଦିଶୁଛେ, କେନ୍ତା ଭଲ୍ ଲାଗୁଛେ ବି। ଆଉ ଦେଖୁନ୍, ଆମର୍ ଇଟା ଏ ଦେରେନ୍ ଘରକେ ଗଲୁ, ଆଉ ଇଟା ସେ ତାକର୍ ଘର୍। ଆଉ ଇଟା ସେ ମୋର୍ ଦେରେନ୍ ହେବା, ଆଉ ଗୁଟେ କାକା ଶ୍ୱଶୁରର୍ ବହ, ଆଉ ହେଟା ତାର୍ ଝିଅ ସୋନୁ, ଆଉ ଗୁଟେ ତାର୍ ବହନୀର୍ ଝିଅ। ହେଟା ଟିକେ ଭିଡିଓ କରସି ମୁଇଁ ବୋଲି ଆର୍ କରିଛେଁ। ଆଉ ଏଇଟା ବାହାରଲା ବେଲକେ, ଭିତରେ ତ ନି କରିନ, ଏଇଟା ଜହ ଟାଇମ୍ ନି ରହିନ, ବାହାରଲା ବେଲକେ କରଲୁ। ଆଉ ହେଟା ଏବେ ବି +2 ପଢ଼ି ସାରଲାନ ଏଇଟା। ଦେଖୁନ୍, କେତେବେଲେ ହେନ୍ତା ଭେଟ୍ ପଡ଼ି ହେସି। ଠିକ୍ ଅଛେ। ଆଉ ଏଇଟା ମୁଇଁ ମୋର୍ ପାଟ କଲେକ୍ସନ୍ ଟିକେ ଦେଖେଇ ଦେଉଛେଁ, ଦେଖୁନ୍। ଆର୍ ମୋର୍ ବିହା ବେଲକେ ଇଟା ମୁଇଁ ଆନିଥିଲି, ଇ ପାଟ ଦେଖୁନ୍। ହେତ୍କି ବେଲେ ବଙ୍କେଇ ପାଟ ଚଲୁଥିଲା। ଆଉ ଏଇଟା ବଙ୍କେଇ ପାଟ ମୁଇଁ ଆନିଥିଲି ବିହା ବେଲକେ। ବେଶୀକିରି ସମସ୍ତେ ବଙ୍କେଇ ପାଟ ଘିନୁଥିଲେ। ଆଉ ହେଟା ଆଇରନ୍ ଦିଆ ହେଇକିରି ରଖା ହେଇଛେ, ହେଥିଲାଗି ଜହ ନି ଫାଡ଼ବାର୍। ଡ୍ରାଏ ୱାଶ୍ କରିଦେଇଥିଲି ଘେ, ଦୁଇଥର ନ ପିନ୍ଧଛେଁ। ସେ ରଙ୍ଗେ ହେନ୍ତା ଥୁଆ ହେଇଛେ ଦେଖୁନ୍। ଏହା ତ ବଙ୍କେଇ ପାଟ ଜହ ନି ଘିନବାର୍ ନ। ଆମର୍ ଘରୁ ଇଟା ଆନିଥିଲି। ଆଉ ଇଟା ଆଉ ଗୁଟେ ଦେଖୁନ୍, ଖଣ୍ଡୁଆ ପାଟଟେ। ଇଟା ମୋର୍ ମା ରଖିଥିଲେ ଯେ ଦେଇଥିଲେ ଖଣ୍ଡୁଆ ପାଟ ଗୁଟେ ମତେ। ଦେଖୁନ୍, ଇ ପାଟ ବି ବେଶୀ ଏବେ ନି ଚଲବାର୍ ନ। ଚଲୁଛେ ଯେ ଅଲଗା ଡିଜାଇନ୍ ମାନେ ଆସୁଛେ, ନୂଆ ନୂଆ ଡିଜାଇନ୍। ଇଟା ଟିକେ ପୁରୁଣା ଡିଜାଇନ୍ ହେଲାନ। ଇଟା ବି ନୂଆଟେ ଏନ। ହେନ୍ତା ବନେ 8-10 ଥର ପିନ୍ଧଛେଁ ହେଟା। ଆଉ ଗୁଟେ ଦେଖୁନ୍, ଏଟା ଗୁଟେ ଆମର୍ ଭାଞ୍ଜିର୍ ବିହା ବେଲେ ଘିନିଥିଲି, ଏ ପାଟ ଗୁଟେ। ସେ ସୋନପୁର, ବିଏମପୁର ବିହାଘର ଯାଇଥିଲୁ ବେଲେ ହେନ ଘିନିଥିଲି, ସୋନପୁରେ। ଦେଖୁନ୍। ଆଉ ଇ ପାଟ ମାନେ ବି ଭଲ୍ ଲାଗ୍ସି। ଇହାଦେ ବି ଚଲୁଛେ ଇ ପାଟ। ପାଟ ମାନେ ସବୁବେଲେ ଚଲୁଛେ ଯେ, କେନ୍ଟା ଟିକେ ପୁରୁଣା ହଉଛେ, କେନ୍ଟା ଟିକେ ନୂଆ ହଉଛେ। ଆଉ ଇହାଦେ ବେଶୀ କରି ବାନ୍ଧ ପାଟ ପିନ୍ଧୁଛନ୍ ସମସ୍ତେ। ଆଉ ଇଟା ଗୁଟେ ଦେଖୁନ୍, ଇଟା ମୋର୍ ଶାଶ୍ ଘରେ ଦେଇଥିଲେ ତାକର୍ ଆଡ଼ୁ ବିହା ବେଲ୍କେ, ଡବଲ୍ କଲର୍ର, ପୁରା ସ୍ମୁଥ୍ ଲାଗ୍ସି। ଦେଖୁନ୍, ଇଟା ଗୁଟେ ବି ଭଲ୍ ଲାଗ୍ସି। ଡବଲ୍ କଲର୍ ସାଇନିଂ ଆସୁଥିସି ହେନ୍ତା। ଆଉ ତଲେ ଟିକେ ବି ବଢ଼ିଆ ଇଟା ହେଇଛେ, ହେଟା ଟିକେ ତଲେ ଦେଖୁନ୍, ଧଡ଼ିର ଉପରେ ଟିକେ ଭଲ୍ ଲାଗ୍ସି। ଦୁଇଟା କଲର୍ ଅଛେ ଇଥିନ୍। ଦୁଇଟା କଲର୍ ବେଲେ, ଯେନ୍ ସାଇନ୍ ଆସିଛେ, ଏଥିର ଗୁଟେ କଲର୍ ଗୁଟେ, ଆଉ ଗୁଟେ ସେଥିର କଲର୍ ହେନ୍ତା। ଭଲ୍ ଲାଗ୍ସି ବି, ଏ ପାଟ ପିନ୍ଧଲେ ବି। ଯେନ୍ଟା ଓଜନ୍ ଲାଗ୍ଲା ଭଲ୍ ନି ଲାଗେ, ଆଉ ଯେନ୍ଟା ଦେହକେ ସୁଁତ୍ ଲାଗ୍ଲା ସେଟା ଭଲ୍ ଲାଗ୍ସି। ଆଉ ଓଜନ୍ ଲାଗଲେ ଟିକେ ଭଲ୍ ନି ଲାଗେ ପାଟମାନେ। ଏଇଟା ଦେଖୁନ୍ ବାନ୍ଧ ପାଟ, ଆମର୍ ସେ ନାନୀର୍ ଝିଅର ତାର୍ ମ୍ୟାରେଜ୍‌କେ ଏଇଟା ଘିନିଥିଲି। ଏ ବାନ୍ଧ ପାଟ ବି ଭଲ୍ ଲାଗ୍ସି ପିନ୍ଧବାର୍ ଲାଗି। ଭାଓଲେଟ୍ କଲର୍ ମୋରଟା ନି ଥାଇ ଯେଟା, ଏନ୍ତା ଶାଗୁଆ ଧଡ଼ି ଯେନ୍ଟା, ହେଟା ଗୁଟେ ଭଲ୍ ଲାଗ୍ସି। ହେତିନ୍ ଅଲଗା ଧଡ଼ି ଦେଲେ ଭଲ୍ ନି ଲାଗେ ଆରୁ। ଦେଖୁନ୍, ଏଇଟା ଗୁଟେ ବି ଭଲ୍ ଲାଗ୍ସି। ଦେଖୁନ୍, ମୋର୍ ପାଟମାନେ କେନ୍ତା ଲାଗୁଛେ ଯେ କମେଣ୍ଟରେ କହେବେ। ଭଲ୍ ଲାଗ୍ସି ଏଟା ବି। ଆର୍ ଦେଖୁନ୍, ଇଟା ଆମର୍ ସେ ବାବୁର ବ୍ରତ କଲୁ, ମାମୁଁ ଘରେ ଇଟା ଦେଇଥିଲେ। ହେ ଲକ୍ଷ୍ମୀ ପାଦ ନି ଥିସି କେଁ, ହେନ୍ତା ଟାଇପ୍‌ର ହେଟା ପାଟ। ଦେଖୁନ୍, ତାର୍ ମୁହଁ ବି ବଢ଼ିଆ ଅଛେ। ଆଉ ଏଟା ବି ଭଲ୍ ଲାଗୁଛେ। ଇ କଲର୍ ବି ତ ମୋର୍ନ ନି ଥାଇ ବେଲେ ଭଲ୍ ଲାଗୁଛେ ଏଟା। ସବୁ ପ୍ରକାରର୍ ଗୁଟେ ଗୁଟେ କଲର୍ ରଖବାର୍ କଥା, ଆଉ ଗୁଟେ କଲର୍ ଦୁଇଟା ତିନିଟା ନି ରଖବାର୍ କଥା। ଦେଖୁନ୍, ଏଟା ଲକ୍ଷ୍ମୀ ପାଦ ଯେନ୍ ଅଛେ, ଏଟା ବି ଭଲ୍ ଲାଗଲା। ଦେଖୁନ୍, ଏଟା ଟିକେ ଦେଖେଇ ଦେଇଛେଁ ମୁଇଁ। ଆଉ ଗୁଟେ ଏଟା ଦେଖୁନ୍, ଏ ବାବୁର ବ୍ରତ ବେଲେ ମୁଇଁ ନିଜେ ଘିନିଥିଲି ଗୁଟେ ରେଡ୍ କଲର୍‌ଟା, ମୋରଟା ହେନ୍ତା ନି ଥାଇ ଯେ, ଏଇଟା ବି ଭଲ୍ ଲାଗଲା, ରେଡ୍ କଲର୍ ବି। ବରଗଡ଼ୁ ଏଇଟା ଘିନିଥିଲି। ବରଗଡ଼ ସମ୍ବଲପୁର ଟିକେ ଶସ୍ତା ଆମର୍ ଏଇ ବଲାଙ୍ଗୀର ସାଇଡ଼୍‌ରୁ। ଦେଖୁନ୍, ଏଇଟା ବି ଭଲ୍ ଲାଗଲା, ରେଡ୍ କଲର୍ ବି। ଦେଖୁନ୍, ସବୁ ଅଲଗା ଅଲଗା କଲର୍ ଘିନବାର କଥା। ଆଉ ଠିକ୍ ଅଛି, ଆପଣମାନେ ଦେଖୁନ୍। ହ୍ୟାଲୋ, ଦେଖିଲେ ପାଟମାନେ ମୁଇଁ ଦେଖେଇ ଦେଇଛେଁ ଟିକେ। ଆଉ ବହୁତ ଦିନୁ ଲଙ୍ଗ୍ ଭିଡିଓରେ ନି ଆସୁଥାଇ, ଆଜକା ଏଟା ପାଟମାନଙ୍କୁ ଟିକେ ଦେଖେଇ ଦେଇଛେଁ। ଆଉ ଦେଖୁନ୍, ଆଉ ପାଟ କଲେକ୍ସନ୍‌ର ମୋର୍ ଆଉ ଭିଡିଓ ଜାଣା ଜାଣା ହେବା ମୁଇଁ ଆଗକେ ଆରୁ ଦେଖାମି। ଏଥିର୍ ଭିଡିଓ ତ ଇନ ଏଣ୍ଡ କରମିନ। ଠିକ୍ ଅଛେ, ଆପଣମାନେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍। ଠିକ୍ ଅଛେ, ନେକ୍ସଟ ଭିଡିଓରେ ଫିର୍ ଦେଖିବେ।